ଏଟାକୁ ରାତିରେ ଧରିଥିଲୁ, ଏବେ ତାକୁ ଆମେ ଛାଡ଼ିବାକୁ ଯାଉଛୁ। ସେ ଶାନ୍ତିରେ ବଞ୍ଚି ପାରିବ। ଏଟା ବୋତଲରେ ଅଛି। ଆମେ ହେଲୁ କାଁ ପାର୍ଟି? ସ୍ନେକ୍। କାଁ କହେସନ୍ ହେଟାକେ? ନା, କାଁ କହେସନ୍ ସେ ପାର୍ଟିକେ? ଆରେ ୟାର, ଆମର୍ ଡିପାର୍ଟମେଣ୍ଟକେ ଯଦି, ସ୍ନେକ୍ ଡିପାର୍ଟମେଣ୍ଟକେ ଯଦି ଭୁଲି ଯିମା, ହେଲେ ଥୋଡ଼ି ନା ହେବା। ଆଗରୁ ବି ଦୁଇ ତିନିଟା ଛାଡ଼ଲିନ, ମୁଇଁ ତ ବହୁତ ଛାଡ଼ିଛେଁ, କିନ୍ତୁ ଆମର୍ ଇ ବାବୁ ଇଟା ତାର୍ ଦୁଇ ନମ୍ବରରେ ଛାଡ଼ବାର୍, ଧରବାରଟା ହେଲି ମୁଇଁ, ଛାଡ଼ବାରଟା ହେଲା ସେ। ବାବୁକେ ଦେଖିପାରୁଛ? ଏଇଠି ଛାଡ଼ି ତ ଶାନ୍ତି ସେ ରହେବା ଆଉ। ଇଟା ଘର୍ ମାନକେ ଥିସି ବେଶୀ, ଦେଖିକିରି ଶୁଇବ। ହେଲେ ତ ବଢ଼ିଆ ହବ। ହେଁ? କାଣା? କାଣା? ପଥର ବଦଳରେ ଅଛି। ଇଏ ଜେନ୍ତା ବାଲା। ହଁ। ଏନ୍ତା କାଉଁ। ଏନ୍ତାରା ଆକ୍ଚୁଆଲି ପଥରକେ ଦେଲେ ନାହିଁ ରେ। ଇଟା କାଁ ହେସି କି ଟିକେ ବଢ଼ି ଯିସି ନା, ବୋଇଲେ କ୍ରାକ୍ ହେଇଯିସି। ଛାଡ଼ି ଦେ, ହେନେ ନ ଛାଡ଼। ଏଟା ଦେଖୁଛ, ଆର୍ ବାବୁ ଛାଣୁଛେ। ଏଟା ମକେ ଇ ପାଖ ଦେଖେଇ ଦେ, ଭିଡିଓଟା ହେଲେ କ୍ଲିୟର ଦିଶି ପାରବା। ଏମିତି ନାଇଁ, ଏମିତି କରିଦେ। ଦେଖିପାରଲ? ଯା। ଏଇ। ତୋର ବୋତଲ ଦିଆବା। ଏଇ। ଯା, ଶାନ୍ତି ସେ ଯା। ଭାଗଲା ଏଇଟା ଦେଖଲ। ଇ ବାଡ଼ିରେ ଉଠେଇଥିଲି ଏଖେନ୍। ଡରବାର୍ ନି ନ କିଛି, ଖାଲି ସେଫ୍ଟି ସେ ରହେବାର୍ ଅଛେ। ଯା, ଆରାମ ସେ ଯିବୁ ହେଁ, କାହାକେ କିଛି ନି କରବୁ। ହେଇ। ଚଲ୍, ଚଲ୍। ଯା।